Hello guys, welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେ। ଫିର୍ ଗୁଟେ ନୂଆ ଭ୍ଲଗ୍ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ମୁଇଁ ସକାଳୁ ସକାଳୁ ଯାଇଥିଲି ମନ୍ଦିର, ମନ୍ଦିରନୁ ପଲେଇ ଆସିଲି ନ। ତ ଆଜିର ଭ୍ଲଗ୍ ଷ୍ଟାର୍ଟ କରୁଛେ ଆପଣମାନଙ୍କ ସାଙ୍ଗେ ସେୟାର କରବାର୍ ଲାଗି। ତ ଏଛେନ୍ ଟାଇମ୍ ହେଇଗଲାନ 10 ପାଖାପାଖି ହେଇଗଲାନ। ଆଉ ବାଦଲେ ବା ଖରା ଏନ୍ତା ହିଁ ଟିକେ ଟିକେ ହଉଛେ 2 ଦିନ ହେଲାନ। ତ ଚାଲୁନ୍ ଯିମା, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା, ଆପଣମାନଙ୍କ ସାଙ୍ଗେ ସେୟାର କରମି ଆଜିର ଭ୍ଲଗ୍। ଏଛେନ୍ ବନଉଛେ ରୁଟି, ଦେନ୍ ଏଟା ବନାମି ମ୍ୟାଗି। ସେ ବହୁତ ଜୋର ସେ ଭୋକ୍ କଲାନ। ତ ମୁଇଁ ଏଟା ବନାମି ମ୍ୟାଗି। ଆଉ ମୁଇଁ ତ ମ୍ୟାଗି ବନେଇ ସାରିଥିଲି ନ, ଆଉ ଏଇଟା ମୁଇଁ ସେମେଇ ବନେଇଥିଲି, ଯେନ୍ଟାକି ଆପଣମାନଙ୍କ ସାଙ୍ଗେ ରେସିପିଟା ସେୟାର କରୁଛେଁ। ତ ପହେଲା ଏଟା ମୁଇଁ ଘି ଦେଇଥିଲି, ଘି ଗରମ କରବାର୍ ଲାଗି ରଖିଦେଇଥିଲି। ଆଉ ଏଇଟା ଆମେ ସେମେଇ ଆମେ ଆଣିଥିଲୁ ସପିଂ ହାଉସ୍ ନୁ, ଆଉ ଇନୁ ସପିଂ ହାଉସ୍‌ର ସେମେଇଟା ପୁରା ବହୁତ ପତଲା ପତଲା ଥିସି, ଯେନ୍ଟାକି ମତେ ବହୁତ ହି ଭଲ୍ ଲାଗ୍ସି। ତ ଫାର୍ଷ୍ଟ ଆମେ ସେମେଇକେ ଭଲ୍ କିନା ଆମେ ଭାଜିଦେମା, ଟିକେ ରେଡ୍ ରେଡ୍ ବ୍ରାଉନ୍ ହେବାର୍ ତକ୍ ଭାଜିଦେମା। ଭାଜିକିନା ଆମେ ଗୁଟେ ଏଇଟା ଟିଫିନ୍ ଟାଇପ୍‌ର ଥିଲା, ସେଥି ମୁଇଁ ରଖିଦେଇଥିଲି। ଆଉ ଏଇଟା ଦେଖୁନ୍, ଗୁରସ୍ ଫୁଟବାର୍ ଲାଗି ଛାଡ଼ି ଦେଇଥିଲି, ଇଲାଚି ଦେଇଥିଲି, ସ୍ୱାଦ ଅନୁସାରେ ଚିନି ଦେଇ ଦେଇଥିଲି। ଆଉ ଗୁରସ୍ ଟିକେ ଫୁଟବାର୍ ଲାଗି ଛାଡ଼ି ଦେଇଥିଲି। ତାପରେ ଆମେ ଏଇଟା ସେମେଇ ଦେଇଦେମା, ସେମେଇକେ ଦେଇକିନା ଆମେ ଏଇଟା ଭଲସେ ମିକ୍ସ କର୍ମା, ଟିକେ ଆମେ ଏଇଟା ଫୁଟବାର୍ ଲାଗି ଛାଡ଼ିଦେମା। ଆଉ ବାକି ଦୁକାନର ସେମେଇ ମାନେ କାଣା ହେସି କି ବହୁତ ଏନ୍ତା ଟିକେ ମୋଟା ମୋଟା ଥିସି, ଆଉ ଏଇଟା ଲେକିନ୍ ବହୁତ ପତଲା ଥିସି, ପୁରା ଚାଉମିନ୍ ଲେଖେନ୍, ମତେ ବହୁତ ହି ଭଲ୍ ଲାଗ୍ସି। ତ ତାପରେ ଏଇଟା ଦେଖୁନ୍, ଫୁଟବାର୍ ଲାଗି ଛାଡ଼ିଦେମା, ତାପରେ ଆମର ରେଡି ହେଇଯିବା ଆମର୍ ସେମେଇ। ଆଉ ମତେ ହେନର୍ ସେମେଇଟା ମତେ ବେଶୀ ଭଲ୍ ଲାଗଲା। ଆଉ ଏଇଟା ରେଡି ହେଇଯାଇଥିଲା ନା ସେମେଇ, ତ ଅଙ୍କିତା ଏଇଟା ଟେଷ୍ଟ କରବାର୍ ଲାଗି ଟିକେ ଗିନାଥି ନେଲା ଆଉ ଭଲ୍ ଲାଗୁଛେ ବୋଲି କହେଲା। ମୁଇଁ ତାପରେ ଏଇଟା ଗୁଟେ ଗିନାରେ ଏଇଟା କାଢ଼ିଦେମି, ଆମର ରେଡି ହେଇଗଲାନ ସେମେଇ। ଆଉ ତାପରେ ଆପଣମାନେ ଥରେ ସେମେଇର ରେସିପି ତ ଜାଣିଥିବେ, ଏନ୍ତା ହିଁ ବନାସନ୍। ଯେନ୍ମାନେ ନାଇଁ ଜାନି ଥରେ ବନାବେ ଏନ୍ତା ହିଁ, ବହୁତ ଭଲ୍ ଲାଗ୍ସି। ଆଉ ଯଦି ଆପଣମାନେ ସମ୍ବଲପୁର ଆନ୍ ସପିଂ ହାଉସ୍ ନୁ ସେମେଇ ଆନବେ, ଆଉ ଭଲ୍ ଲାଗ୍ସି ସେନର୍ ସେମେଇଟା। ପ୍ୟାକେଟ୍ ଯେନ୍ ଆଇସି ବହୁତ ପତଲା ପତଲା ହିଁ ଥିସି। ତ ରେଡି ହେଇଗଲା ଏଇଟା ସେମେଇ। ଆଉ ଆପଣମାନଙ୍କୁ ଆଜିର ଭ୍ଲଗ୍ ଭଲ୍ ଲାଗିଥିବା ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରିବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରୁଥିବେ। ଲାଷ୍ଟ ତକ୍ ଦେଖୁନ୍, ଭ୍ଲଗ୍‌ରେ ବହୁତ ମଜା ମସ୍ତି ହିଁ ଅଛେ। ତ ଏଇଟା ଦେଖୁନ୍, ମୋର୍ ବାପା ବଜାର ଯାଇଥିଲେ, ତ ମାର୍କେଟ ଯାଇଥିଲେ, ମାର୍କେଟରୁ ଏଇଟା ଫୁଲ୍ ଫୁଲା ଆନି ପକେଇଥିଲେ ନ, ଆଉ ସବୁ ସବଜିଟା ଆନି ପକେଇଥିଲେ ନ, ଜହ୍ନି, ତାପରେ ଝୁନଗା, କର୍ଲା, ପୁଟଲ, ସବୁ କିଛି ଯାଣା ଯାଣା ଆନବାର୍ ଥିଲା, ଅଦା, ମିର୍ଚା, ଭେଣ୍ଡି, ସବୁ କିଛି ସାମାନ, ଦହି, ତାପରେ ଯାଇକି ମାଖନ୍ ସବୁ ଆନି ପକେଇଥିଲେ। କହିଦେବା। ହ୍ୟାଲୋ ଗାଇସ୍, ଦେଖ, ଜେଲି ପରେ ମଗରମାଛ ଆଇଲା। କିଏ ଦେଇଛନ୍ କହିଦେ? ହେ ମାରବାଡ଼ି ଆଣ୍ଟି ଦେଇଛନ୍। କେନ୍ କଲର ବାଲା ଜେଲି ଏଇଟା? ଗ୍ରୀନ କଲର ବାଲା। ଦେଖ, ଦେଖ, इसका शायद तो एक जेंट्स भी बहुत बड़ा है। ତାର ମୁହଁ ଦେଖି। ହଁ, ତ ଏନ୍ତା କହିଦେ, ଏନ୍ତା କହିଦେ। ସବୁ କହିଦେ। ହ୍ୟାଲୋ ଗାଇସ୍, ହ୍ୟାଲୋ ଗାଇସ୍, ଦେଖ, ମୋର୍ ସାମନେ ମୋର୍ ମଗରମାଛ ବି ଅଛେ। କେନ୍ଟା? ଦେଖ, ଦେଖ, इसका चेहरा अभी कैसे? देखो, इससे भी भूल उठेगा। कैसे लगे? देखो, मेरे, देखो, ये क्या है? सब्सक्राइब करो, चैनल का सब्सक्राइब करो, लाइक करो, चैनल को सब्सक्राइब करो। कमेंट सेक्शन में देखो, इस मगरमच्छ का नाम क्या है? ଆଉ ଇଟା ମୋର୍ ମା ସବୁ ରନ୍ଧା ବଢ଼ା କରିଥିଲା ନା, ବୋଲେ ସେଇ ଭିଡିଓ କରିଛେ। ଆଉ ଆମର୍ ଆୟନ ଏଟା ଜେଲି ଧରିକିନା ଆଇଥିଲା ବୋଲେ ମୁଇଁ ତାକେ ଏଟା ଭ୍ଲଗ୍ ବନା କହୁଥିଲି ବୋଲେ ସେ ଏଟା ଭ୍ଲଗ୍ ବନଉଥିଲା। ବହୁତ ଦିନ ପରେ ମୋର୍ ଭ୍ଲଗ୍‌ରେ ଆସିଥିବା, ଆପଣମାନେ ଦେଖିଥିବେ। ଏଟା ଶାଗ୍ ରନ୍ଧା ହେଇଥିଲା, କାକୋଡ଼ ଭଜା କରାହେଇଥିଲା, ଆଲୁ ପୋଟଲ ଭଜା ତାର୍ ସାଙ୍ଗେ କରାହେଇଥିଲା, ଆଉ ଭାତ୍ ଆଉ ଦାଏଲ୍ ଏସବୁ ରନ୍ଧା ହେଇଥିଲା। ତ ମୋର୍ ମା ଏଟା ଭିଡିଓ କରିଦେଇଥିଲା, ସେ ଭଏସ୍ ଓଭର୍ ଦେଇକିନା, ମୁଇଁ ହିଁ ଫେର୍ ମ୍ୟୁଟ୍ କରିକିନା ଆଉ ଟିକେ ଭଏସ୍ ଓଭର୍ ଦେଇଦେଲି, ଆଉ ଟିକେ ଶୁଭୁ ବି ନାଇଁ ଥାଏ ତ ସେଥିର୍ଲାଗି ବୋଲିକିନା। ଆଉ ଅଫିସରେ ରମନର ବର୍ଥଡେ ଥିଲା, ତ ଆମେ ଏଟା ବର୍ଥଡେ ସେଲିବ୍ରେଟ୍ କରିଥିଲୁ। ଦେଖ ରେ ମଲା। Happy birthday to you. Happy birthday to you, Raman. Happy birthday to you. To me କହ ଲାଷ୍ଟରେ। ଆଉ ରମନର ବର୍ଥଡେ ଥିଲା ବେଲେ ବର୍ଥଡେ ସେଲିବ୍ରେଟ୍ କରୁଥିଲୁ। ଆଉ ସମସ୍ତଙ୍କର ଲାଗି ଇଟା ବ୍ରେକଫାଷ୍ଟ ଏଇଟା ଅନା ହେଇଥିଲା, ସିଙ୍ଗଡ଼ା ଅନା ହେଇଥିଲା। ତ ଏଇଟା ବଢ଼ା ବଢ଼ି କରୁଥିଲେ ବର୍ଷା। ଆଉ ସମସ୍ତେ ମିଶିକିନା ଏଇଟା ଖାନା ପିନା ଷ୍ଟାର୍ଟ କରମୁ। ଆଉ ଆମେ ଏଇଟା 6 ବଜେ ଆଡ଼େ ବୁଲି ଆସିଲୁ ଟିକେ ସମଲେଇ ମନ୍ଦିର ପଛ ଆଡ଼କେ ଟିକେ। ଆଉ ଇହାଚିନ୍ ତ ଇ ଜାଗା ନୂଆ ନୂଆ ଲାଗୁଛେ, କାଁ ଯେ କି ସବୁ କିଛି ଏଇଟା ବନାବୁନି ଚାଲିଛେ, ଆଉ ଟିକେ ଟିକେ କାଣା କାଣା ବନୁଛେ ବି। ତ ପ୍ରାୟ ଲୋକ୍ ଭିଡ଼ ହଉଛନ୍ ବି, ବୁଲି ଆସୁଛନ୍ ବି। ତ ଆପଣମାନଙ୍କର ସାଙ୍ଗେ ଏଇଟା ସେୟାର କରିଦେସି ଭାବଲି। ଆଉ ଆମେ ଏଇଟା ବସିଥିଲୁ, ଟିକେ ବସଲୁ, ଫେର୍ ଆମେ ଯିମା ଟିକେ ଖାଇ, ଚାଉମିନ ମଞ୍ଚୁରିଆନ ଖାଇ ଯିମା। କେନ୍‌କେ ଖାଇ ଯିମି ସେଟା ଆପଣମାନେ ଇ ବ୍ଲଗ୍‌ରେ ହିଁ ଦେଖିବେ, ଲାଷ୍ଟ ହିଁ ଆପଣମାନଙ୍କୁ ମୁଇଁ ବତାମି। ତ ଆମେ ଟିକେ ଜଷ୍ଟ ଇନୁ ବୁଲା କେନ୍ଦ୍ରା କରିକିନା ତାପରେ ଆମେ ଯିମା ଖାଇ। ଆଉ ଆପଣମାନେ ତ ଆସିଥିବେ ବେଲେ ଦେଖିଥିବେ, ଏଇନୁ ତ ଆଉ ଅଧା କାମ ବାକି ଅଛେ ଯାହା ଲାଗୁଛେ। ଆଉ ଫିର୍ ବି କାଁ ଇ ଜାଗାକେ ଆସିଲେ ବହୁତ ଭଲ୍ ଲାଗ୍ସି, ପ୍ରାୟ ଲୋକ୍ ବୁଲି ବି ଆସୁଛନ୍। ଆଉ ଇନୁ ଆଲତି ହେବା, ଯେନ୍ଟା କି ମହାନଦୀ ଆଲତି ହେସି, ଯେନ୍ଟା ଗଙ୍ଗା ଆଲତି ହଉଛେ, ହେନ୍ତା ଆମର ଇନୁ ଆଲତି ହେଟା ହେବା ସବୁ। ତ ସେଟା ହେଲେ ତ ବହୁତ ମଜା ଲାଗ୍ବା। ପହେଲା ପହେଲା ଯେତେବେଲେ ସମଲେଇ ମନ୍ଦିର ଏନ୍ତା ଏବେ ଯେନ୍ତା ପ୍ରତିଷ୍ଠା କରାଗଲା, ସେତେବେଲେ ଥରେ ହେଇଥିଲା, ଲେକିନ୍ ଷ୍ଟେଜ୍ ଉପରେ କରାହେଇଥିଲା, ଏତେ ସବୁ ହେଇ ନାଇଁ ଥାଏ। ଧୀରେ ଧୀରେ କିନା ଏଟା ବନାବନି ଚାଲିଛେ। ତାପରେ ସମଲେଇ ମନ୍ଦିର ରାସ୍ତାରେ ଆମେ ଆସୁଥିଲୁ, ତ ବାଲିବନ୍ଧା ଆଉ ସମଲେଇ ମନ୍ଦିର ମଝିରେ ରାମଜୀ ମନ୍ଦିର ହେନୁ ଗୁଟେ ଦୁକାନଟା ଅଛେ, ପୂଜା ଫାଷ୍ଟ ଫୁଡ୍, ଯେନ୍ଟା କି ସେନୁ ଭେଜ୍ ହିଁ ବନସି ଆଉ ବହୁତଟା ଆଇଟମ୍, ଯେନ୍ଟା କି ମଞ୍ଚୁରିଆନ୍, ଚାଉମିନ୍ ହେଲା, ଚାଟ୍ ହେଲା, ଆଉ ପାସ୍ତା ହେଲା, ମିକ୍ସ ଭେଜ୍, ପନିର୍ ରୋଲ୍, ସବୁ ଟାଇପ୍‌ର। ତ ଏଟା ବନାବୁନି ଚାଲିଥିଲା, ଯେନ୍ଟା କି ଖାଇମୁ ବର୍ଷା ଆଉ ମୁଇଁ। ତ ଆପଣମାନେ ବି ଥରେ ଖାଇ ଆସବେ ଭେଜ୍ ବାଲା fast food item. Veg item ବେଲେ ଗୁଟେ ସମଲେଇ ମନ୍ଦିର ଆଉ ବାଲିବନ୍ଧା ରୋଡ୍ ଯେନ୍ଟା ଅଛେ ରାମଜୀ ମନ୍ଦିର ହେନୁ ପୂଜା ଫାଷ୍ଟ ଫୁଡ୍, ହେଟା ଗୁଟେ ହେଲା। ଆଉ ଗୁଟେ ଝାଡ଼ାପଡ଼ାରେ ଭେଜ୍ ଆଇଟମ୍ ଗୁଟେ ଭଲ୍ ବନାସନ୍। ଆଉ ଗୁଟେ ଗୋଲ ବଜାରରେ ଗୁଟେ ନୂଆ ଦୁକାନ ଏବେ ଏବେ ଖୁଲିଛେ। ଆଉ ସେନୁ ବି ଗୁଟେ ଭେଜ୍ ଆଇଟମ୍, ଓନ୍ଲି ଭେଜ୍ ବନଉଛନ୍, ଭଲ୍ ଲାଗ୍ସି ସେନୁ ଗୁଟେ। ତ ତିନିଟା ଇ ଭେଜ୍ ଆଇଟମ୍ ଅଛି। ଆଉ ଶ୍ରାବଣ ମାସ ଲାଗି ତ ସମସ୍ତେ ଭେଜ୍ ହି ଖାଉଛନ୍ ସମସ୍ତେ। ତ ଆପଣମାନେ ଯଦି ଖାଉଛନ୍, ଭେଜ୍ ଆଇଟମ୍‌ରେ ଯଦି ଚାହୁଁଛନ୍ ଚାଉମିନ୍ ମଞ୍ଚୁରିଆନ୍ କିଛି ଖାଇବାର୍ ଲାଗି, ଥରେ ଆସୁନ୍, ଖାଇକିନା ଯିବେ। ଯେନୁ ଖାଇସି, ମତେ ଏନ୍ତା ପ୍ରମୋସନ୍ ତ ଭିଡ଼ିଓ ମୁଇଁ ନାଇଁ ବନେ। ଯେନ୍ଟା ମତେ ଭଲ୍ ଲାଗ୍ସି, ଯେନୁ ଖାଇସି ଭଲ୍ ଲାଗ୍ସି, ସେଥିରେ ଭିଡ଼ିଓ ମୁଇଁ ଅପଲୋଡ଼ କରସି, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରସି କିଛି କିଛି, ଯେନ୍ଟା କି ଆପଣମାନେ ବି ଜାନି ପାରବେ ବୋଲିକିନା। ଆପଣ କାଣା କାଣା କହିଲେ କି ଦାଦା? ମିକ୍ସ ଭେଜ୍ ଚାଉମିନ୍ ଆଉ ମଞ୍ଚୁରିଆନ୍ ଗୋଟେ। ମଞ୍ଚୁରିଆନ୍ ଗୋଟେ, ମିକ୍ସ ଭେଜ୍ ଚାଉମିନ୍ ଗୋଟେ। ଏଟା କର୍ନ ମଞ୍ଚୁରିଆନ୍ ଫୁଲ୍ଟେ ଆଉ ମଞ୍ଚୁରିଆନ୍ ଫୁଲ୍ଟେ। ଆପଣମାନେ ବି ଥରେ ଆସୁନ୍ ଆଉ ଖାଇକିନା ଯିବେ, ଆଉ ଭଲ୍ ଲାଗଲା କି ନାଇଁ ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ, ଆଉ ଆପଣମାନଙ୍କର ମତାମତ ମତେ ଜରୁର ବତାବେ। ମୁଇଁ ତ ଫୋର୍ସ ନାଇଁ କରବାର୍ ଖାଇ ଆସୁନ୍ ବୋଲିକିନା, ଲେକିନ୍ ମତେ ଯେନ୍ଟା ଭଲ୍ ଲାଗ୍ସି, ଯେନୁ ଖାଇସି ଭଲ୍ ଲାଗ୍ସି, ସେଥିର୍ ଭିଡ଼ିଓ ଜରୁର ହିଁ ମୁଇଁ ସେୟାର କରସି। ଆଉ ଯେନୁ ଭଲ୍ ନାଇଁ ଲାଗ୍ସି, ମୁଇଁ ଡାଇରେକ୍ଟ କହିଦେସି କି ଇନୁ ଭଲ୍ ନାଇଁ ଲାଗବାର୍ ବୋଲିକିନା। ଆଉ କାଁ ଯେ ବେକାରଟାକେ ଫେର୍ ଲୋକ୍ ଖାଇ ଆସୁଥିବେ, ପଇସା ଖର୍ଚ୍ଚ କରୁଥିବେ, ହେନ୍ତା ଗୁଟେ ଗୁଟେ ଜାଗାରେ ଏନ୍ତା ହେସି ବି। ଇନୁ ଖାଲି ଭେଜ୍ ଆଇଟମ୍ ହିଁ ହେସି, ଯେନ୍ତା କି ସମୋସା ଚାଟ୍ ହେଲା, ତାପରେ କିନ୍ କର୍ନ ଚାଟ୍ ହେଲା, ତାପରେ ଚାଉମିନ୍, ମଞ୍ଚୁରିଆନ୍, ମିକ୍ସ ଚାଉମିନ୍, ତାପରେ ମିକ୍ସ ମଞ୍ଚୁରିଆନ୍। ମିକ୍ସ ଚାଉମିନ୍‌ରେ ପାସ୍ତା ଟିକେ ଟିକେ ପଡ଼ିଥିବା, ଖାଲି ପ୍ଲେନ୍ ବାଲା ବି ଏନ୍ତା ଚାଉମିନ୍, ପ୍ଲେନ୍ ମଞ୍ଚୁରିଆନ୍ ଏସବୁ ବନସି। ଆଉ ପୂଜା ଫାଷ୍ଟଫୁଡ୍ ଆଇଟମ୍‌ରେ ଏଇଟା ସବୁ କିଛି। ତ ବହୁତ ଭଲ୍ ଲାଗୁଥିଲା, ଟେଷ୍ଟ ବି ଥିଲା। ଲେକିନ୍ ଆମର୍ ଘରନୁ ଦୂର୍ ହେସି ବୋଲିକିନା ମୁଇଁ ଏତେ ଦୂର୍ ଆସେ ନାଇଁ, ଲେକିନ୍ ସମଲେଇ ମନ୍ଦିର୍ ପାଖାପାଖି ଆସ୍ଲେ ଇନୁ ଜରୁର୍ ଖାଇସି, ଭଲ୍ ଲାଗ୍ସି। ତ ପାର୍ସଲ୍ ବି ଦେସନ୍, ଜୋମାଟୋରେ ବି ଅର୍ଡ଼ର୍ ବି କରସନ୍। ତ ବହୁତ ଭିଡ଼୍ ଥିଲେ, ସେଥିର୍ଲାଗି ବୋଲିକିନା ମୁଇଁ ଠିଆ ହେଇଥିଲି ନ ସେନୁ ପୁରା। ତ କାହିଁକିନା ସମସ୍ତଙ୍କର୍ ଲାଗି ବନାବୁନି ଚାଲିଥିଲା। ତ ତାପରେ ଆଖିର୍ ଇଟା ପଲେଇ ବି ଆସିଥିଲା ନ ଆମର୍ ନିକେ ଚାଟ୍ ଆଉ ଚାଉମିନ୍। ତ ଏଇଟା ଆମର ମିକ୍ସ ଚାଉମିନ୍ ପଲେଇ ଆସିଥିଲା ନ, ଆଉ ଭେଜ୍ ମିଲସି ଖାଲି, ଆଉ ଚାଟ୍ ଗୁଟେ, ତ ଦୁହିଟା। ତ ଚାଟ୍ 30 ରୁପିସ୍ ନେଲା, ଆଉ ଭେଜ୍ ଚାଉମିନ୍‌ଟା ନେଲା 40 ରୁପିସ୍, ଆଉ ଯେନ୍ଟା କି ହାଫ୍ ପ୍ଲେଟ୍ ଆଏ। ତ ତ ଏଇଟା ସବୁ ଆମେ ଖାନା ପିନା କଲୁ, ଆଉ ତାପରେ ଏକରେ ଆମେ ଘର୍ ରିଟର୍ନ ହେଇଯାଇଥିଲୁ। ଆଉ ଆଜିର ବ୍ଲଗ୍ ମୁଇଁ ଇନୁ ଏଣ୍ଡ କରୁଛେଁ। ଯଦି ଆପଣଙ୍କୁ ଭଲ୍ ଲାଗିଥିବା ତ ଲାଇକ୍ ଗୁଟେ ଦେଇଦେବେ, କମେଣ୍ଟ ବକ୍ସରେ କମେଣ୍ଟ କରବେ, ଆଉ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍। ନୂଆ ଭିଡ଼ିଓ ଅପଲୋଡ଼ କଲେ ଆପଣମାନଙ୍କ ନିକେ ନୋଟିଫିକେସନ୍ ଯିବା। ଫେର୍ ଗୁଟେ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍ରେ।